Hello, high friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ। ଆମେ ବି ଭଲ୍ କରି ଅଛୁଁ। ଆଉ ଦେଖି ପାରୁଥିବେ ମୁଇଁ ଇଟା ଗୁଟେ କେନ ଅଛେଁ ଯେ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ତ ମୁଇଁ ଅଛେଁ ଇଟା ଆମର ନୂଆ ଘରର ନୂଆ କିଚେନରେ। ତ ଆପଣମାନଙ୍କୁ ହୋମ୍ ଟୁର୍ ଭିଡିଓ ଇ ଭିଡିଓରେ ଆସବା କି ନି କହି ନି ପାରେ, ନେକ୍ସଟ ଭିଡିଓରେ ପକ୍କା ଆସବା ଆମର ହୋମ୍ ଟୁର୍ ଭିଡିଓ। ଆମେ କେନ୍ଠାନେ ରହିଲୁ, କାଣା କଲୁ ଟା ଆପଣମାନେ ସବୁ ଜାନି ପାରବେ। ତ ଆପଣମାନେ ଆମର ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ସବୁ ଜାନି ପାରବେ, ଆମର ସାଙ୍ଗେ ଜୁଡ଼ି ହେଇକି ରହିଥାଉନ୍। ତ ଆଜି ସକାଳର ସବୁ କାମ ସାରିକରି, ଘର ଦୁଆର, କପଡ଼ା ଲତା, ଝାଡୁ ପୋଛା, ବର୍ତନ ସବୁ ସାରିକରି ଆମର ଭାତ ବି ହେଇଗଲାନ, ଇଟା ଦାଏଲ ବି ହେଇଗଲାନ। ଏଛନି ଆନିଛନ୍ ମାନେ ପନିର, ଦେଖିପାରୁଥିବେ। ଇନ ଖୁଲା ପନିର ନିଜେ ବନାଲାଟା ମିଲସି, ଗରମ ଲାଗୁଛି, ସକାଳୁ ବନା ହେସି। ଏନ୍ତା 10 ବଜିଆ ମିଲସି, ତ ଯାଏସୁଁ ସେଟା ଆନସୁଁ କହୁନ୍ ତ ପୁରା ଭଲ ଲାଗ୍ସି ସେଟା ଖାଇବାର ଲାଗି। ତ ଦେଶୀ ପନିର ସେଟା ନିଜର ହାତର ବନାଲାଟା, ତ ସେଟା ଆନସୁଁ। ତ ଆନିଛନ୍ ହେଟା। ତ ମୁଇଁ ପନିର ଲାଗି ମସଲା ରେଡି କରିଛେଁ। ଏଠାନେ ଅଦା, ଲେସୁନ, ପିଆଜ, କଞ୍ଚା ମିର୍ଚା, ଟମାଟର କରି ଦେଇଛେଁ। ଆଉ ଏଥି କାଜୁ ପକାମି ଆଉ ବନାମି। କାଜୁ ଦେଇକରି ବନାମି କି ମସଲା ଦେଇକରି ବନାମି, ଇଟା ମୁଇଁ ନି ଜାନି କହୁନ୍ ତ। ବାକି ଇଟାକେ ଆଗ ପେଷ୍ଟ କରସି, ତାରପରେ ଫେର୍ ଆପଣମାନଙ୍କର ସାଙ୍ଗେ ମୁଇଁ କଥା ହଉଛେଁ। ତ ଚାଲୁନ୍ ଆଜିର ଭିଡିଓଟା ଇନ ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲୁନ୍ ଫେର୍ ମୁଇଁ ଟିକେ ପରେ କଥା ହେସି। ମସଲା ମସଲି ପିସେଇ ଦେସି, ପନିର କାଟି ଦେସି, ଆଲୁ ଛାନବି। ପନିର ଛାନଲା ଟାଇମ୍ କି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆପଣମାନେ ଭିଡିଓରେ ଜୁଡ଼ି ହେଇକି ରହିଥାଉନ୍ ଯେ ସବୁ ଜାନି ପାରବେ। ତ ଚାଲୁନ୍ ଟିକେ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ରାନ୍ଧୁଛେଁ ଆଜିକା ପନିର ଆଲୁ ତରକାରୀ। ତ ପନିର ଆଲୁକେ ମୁଇଁ ଛାନି କରି, ମାନେ ପନିରକେ ପାଏନ୍ରେ ପକାସନ୍, ତ ମୁଇଁ ପକାସି, କିନ୍ତୁ ଇଟା ତେଲ୍ ଯେ ହେଇଯାଇଥିଲା, ଅଲଗେଇ ଦେଇଛେଁ। କିନ୍ତୁ କାଲକା କିନି ଗୁଟେ ନୂଆ ଷ୍ଟାଇଲରେ ରାନ୍ଧମି ଭାବଲି, ଆଉ କିନି ଟିକେ ଅଧିକା, ମତେ କହିଲେ କି ଟିକେ ଅଧିକା ପାଏନ୍ ଦେଇକରି ପନିରଟା ସେଥିନ ହେବା ଦେଖବ କହିଲେ, ତ ମୁଇଁ ସେନ୍ତା କରିଥିଲି, ସେମାନେ ଯେନ୍ତା କହିଥିଲେ ହେନ୍ତା। ତ ଭଲ୍ ଲାଗୁଥାଏ, ବହୁତ ଟେଷ୍ଟ ଲାଗୁଥାଏ। କିନ୍ତୁ କାଜୁଟା ଯେନ୍ ଦେଇଥିଲି, ସେ କାଜୁକେ ମତେ ଅଲଗା ପେଷ୍ଟ କରି ଦେବାର କଥା, ମୁଇଁ ଟିକେ ମିଷ୍ଟେକ୍ କରିଦେଇଥିଲି କହୁନ୍ ତ। ତ ଏନେ ନୁନ୍ ହଳଦୀ ସବୁ ଦେଇଛେଁ, କାଣା ଛିଟକିସି କିନି ବେଲେ ହଳଦୀ ଟିକେ ନୁନ୍ ଟିକେ ଦେଇଦେବ ବେଲେ, ଛିଟକିବାରଟା କମ୍ ହେଇଯାଏସି। ତ ଦେଖିପାରୁଥିବେ, ମୁଇଁ ଇଟା ମସଲା କଷି ଦଉଛେଁ। ଏଛନିକା ଇ ଘରେ ମତେ ବହୁତ ଭଲ୍ ଲାଗୁଛେ ଆଉ ବହୁତ ମାନେ କମ୍ଫର୍ଟେବୁଲ ଲାଗୁଛେ, ଏତେ ଭଲ୍ ଲାଗୁଛେ କିନି କାଣା କହେମି। ତ ଆପଣମାନଙ୍କୁ କାଲକା ଆମର ନ୍ୟୁ ଘର ଯେନ୍ ନେଇଛୁଁ, ସେ ଘରର ଭିଡିଓ ଦେଖବାର୍ ଲାଗି ମିଲବା ଆପଣମାନଙ୍କୁ, ହୋମ୍ ଟୁର୍ ଭିଡିଓ। ତ ଆପଣମାନେ କଣ୍ଟିନ୍ୟୁ ହେଇକରି ଥାଉନ୍ ଯେ ଆମର ସାଙ୍ଗେ, ଦେଖିବେ, ଜାନିପାରବେ। ତ ଆପଣମାନଙ୍କର ଆଡ଼େ ଗରମ କେନ୍ତା ଲାଗୁଛେ ଟିକେ କମେଣ୍ଟ କରି କହେବେ। ଆମର ତି ତ ବହୁତ ଗରମ ଲାଗୁଛେ, ବହୁତ ଯେନ୍ଟା କି କହେସନ୍। ତ ଏଇଟା ତେଲଟା କମିଗଲା, ତ ମୁଇଁ ଏଇଟା ତେଲ ଟିକେ ଅଲଗେଇ ଦେଇଥିଲି କହୁନ୍ ତ, ଟିକେ ତେଲ ସେଟା କରମି କହିକରି। ତ ତେଲଟା କମି ଯାଇଥିଲା, ତ ମୁଇଁ ତେଲଟା ଟିକେ ଦେଇ ଦେଇକରି ହେନ୍ତା ଭାଜି ଦେଲି। ଆଉ ସେନୁ ପନିରକେ ଦେଇଦେମି ମସଲାଟା ହେଲା ପରେ। ତ ଦେଖୁନ୍, ଆପଣମାନଙ୍କୁ ଆମର ଭିଡିଓ କେନ୍ତା ଲାଗ୍ସି କମେଣ୍ଟ କରି କରି ନିଶ୍ଚୟ କହେବେ। ତ ପନିର ରେସିପି ଆପଣମାନେ କେନ୍ତା ବନାସନ୍ ସେଟା ବି କମେଣ୍ଟ କରି କରି କହେବେ। ଆଉ ମୁଇଁ ତ ଏନ୍ତା ପନିର ରେସିପି ବନାସି କହୁନ୍ ତ। ଆଉ କାଣା କହେସନ୍ ଜି? ଆଉ ଦେଖୁନ୍, ଇଟା ମୁଇଁ ରନ୍ଧା ବଢା ତ ଏନ୍ତି ହିଁ କରସି କହୁନ୍, ମୋର୍ କିଚେନ୍ ଇଟା। ତ ଗ୍ୟାସଟା ଫେର୍ ଘାଏ ମଇଲା ହେଇଗଲାନ, ତ ଫେର୍ ପୋଛବାର୍ ଲାଗ୍ବା। ତ ଶନିବାର ଥିଲା କାଏଲ୍, ତ ଶନିବାର ଦିନ ନି ପୋଛି, ଆଜକା, ମାନେ ଆଜକା ନି, କାଏଲ୍କେ ପୋଛବି, ରବିବାର ଦିନ ପୋଛବି ଇଟା। ତ ଇଟା ମୁଇଁ କାଣା ଗୁଟେ ଆନି ଯାଇଥିଲି ସେଠାନକେ କି ପଚରେଇ ଯାଇଥିଲି ତାହାକୁ, ତ ମୋର୍ ଆସବାର୍କେ ଇଟା ହେଇଯାଇଥିଲାନ। ତ ଇଆଡ଼େ ଝରକାଟେ ଅଛେ ବୋଲିକରି ହେନ୍ତା ଫକ୍ସଟା ପଲି ଯାଉଛେ ବୋଲି ହେନ୍ତା ହଉଛେ କହୁନ୍ ତ। ଝରକାଟାକେ ସେ ସାଇଡ୍ ଦେଇ ଖୁଲା ରଖିଥିଲେ ଠିକ୍ ହେଇତା, ମୁଇଁ ନି ଜାନଲି, ଟିକେ ଉଲ୍ଟିଆ କରିଦେଇଥିଲି। ତ ଚଲବା, କିଛି କଥା ନି, ଆପଣମାନେ ଆଡଜଷ୍ଟ କରିଦେବେ। ତ ଇଟା ଛିଙ୍କି ଆସଲା, ତ ଛିଙ୍କି ଆସଲା ବେଲେ ହାତକେ ଫେର୍ ଧୁଇ ଗଲି, ଭଲ୍ ଲାଗେନି କହୁନ୍ ତ, ସେଥିର୍ଲାଗି। ଆଉ ଇଟା ଫେର୍ ଟିକେ ତେଲ୍ ଦେଇକରି ହେନ୍ତା ଭାଜି ଦଉଛେଁ ମସଲା, ଆଉ ସେନୁ ଏଛନିକା ପନିରକେ ଦେଇଦେବି। ଇଟା ଦାଏଲ୍ ବି ହେଇଗଲାନ, ଦେଖିପାରୁଥିବେ। ତ ମସଲା ବି କଷି ଦଉଛେଁ, ଦାଏଲ୍ ବି ଇଦି ବସାବି କଢ଼େଇ ଆଉ ପରଝି ଦେବି ତୁରନ୍ତ। ତ ଇଟା ଦେଖିପାରୁଥିବେ, ହେଇଗଲାନ। ମୁଇଁ ଏନ୍ତା ରାନ୍ଧୁଥିସି ଆଉ ଗ୍ୟାସ୍କେ ପୋଛୁଥିସି ଜାନିଛନ୍ ଯେ ମତେ ଗାଲି ଲାଗ୍ସନ୍, ଖାଲି ପୋଛୁଥିସ ସେଟାକେ କହିକରି। ତ ତେଲ୍ ସୁରଷ ଦେଇକରି ସେନେ ଦେଖୁନ୍, ଟମାଟରଟାକେ ଦେଇଦେଲିନ ଇଦି। ଟୁକେଲ୍ ମାନେ ଘାଏକେ ଦୁଇଟା ତିନିଟା କାମ୍ କରି ପକାସନ୍ ନା, କିନ୍ତୁ ପିଲାମାନେ କାଁ ଜାନି ପାରନ୍ ଗା। ତ ଇଦି ହେଟା ଦେଇ ଦେଇଛେଁ ଆଉ କିନି, ମୁଇଁ ସେଦି ଘାଣ୍ଟୁଛେଁ ଆଉ ମୁଇଁ ଏଟାକେ ସୋର୍ ନି କରୁଥାଇ। ଫେର୍ ଘାଏ ଦେଖିଲି ଆଉ ହେଟା ଦେଖୁନ୍, ନି, ସୋର୍ କରିଥିଲି, ସୋର୍ ନି କରୁଥାଇ ନି। ଇଟା ଦେଇ ଦେଇଥିଲି ବେଲେ ଟମାଟରଟା ସେଟା ଅଛେ କହିକରି ସୋର୍ କରିଥିଲି କହନ୍ ତ। ଆଉ ଟିକେ ପାନିଆ ହେଇଯାଇଥିଲା ଦାଇଲଟା ବେଲେ ଫୁଟାମି କେଁ ଭାବଲି। ଆଉ ବେଶୀ, ଆଉ ଇ ହରଡ଼ ଦାଇଲଟା କେନ୍ତା ହେସି କି ପଛେ ବହଲିଆ ହେଇଯାଏସି ନା। ତ ଦେଖିପାରୁଥିବେ ମୋର୍ ଫାଇନାଲ ଲୁକ୍, ଇ ପନିର ଆଲୁ ତରକାରୀର ଫାଇନାଲ ଲୁକ୍ ଟିକେ ଦେଖୁନ୍। ଆଉ ଇଦି ଦାଇଲ ବି ରାନ୍ଧିଛେଁ, ତ ଦାଇଲର ବି ଆପଣମାନେ ଫାଇନାଲ ଲୁକ୍ଟା ଦେଖିପାରବେ। ଦେଖୁନ୍, ତ ଇଟା ଟିକେ ପାନିଆ ହେଇଯାଇଛେ, ଗରମ ଅଛେ ବୋଲିକରି, ଥଣ୍ଡା ହେଇଗଲା ସେଟା। ତ ଇଟା ମୁଇଁ ଶୁଇକରି ଉଠଲି, ଖାଇଲା ପିଇଲା ଭିଡିଓ କିଛି ବି ନି କରି, ଆଉ ଶୁଇକରି ଉଠଲି। ଆଉ ଇଟା ଖୁରିକିନା ଥିଲା ତ ମାଞ୍ଜି ଦେଉଛେଁ ଏଖନି, ଆଉ ଜଲ୍ଦି ଜଲ୍ଦି ମାଞ୍ଜି ଦେବି ଖୁରିକିନା ହେଲେ ସେନୁ। ଏଇଟା ମୋର୍ ହଜବେଣ୍ଡ 2 ବଜେ ଡ୍ୟୁଟି ପଲେଇଥିଲେ କହୁନ୍ ତ। ଆଉ ନୂଆ ଘରେ ସେ ମାନେ ସେ ଆଡବେଷ୍ଟର ଘରେ ରହୁଥିଲୁ ବେଲେ କେତେ ଗରମ ଲାଗୁଥାଏ, ଏତେ ଗରମ ଯେ କାଣା କହେବେ, କାହିଁ ରହି ବସି ନି ହଉଥାଇ। କିନ୍ତୁ ଇ ଘରେ କିନି ବହୁତ ଭଲ ଲାଗୁଛେ, ବହୁତ ଶାନ୍ତି ଲାଗୁଛେ ଆଉ କିନି ମାନେ ଭଲ ଲାଗୁଛେ କହୁନ୍ ତ। ଯେନ୍ଠାନେ କମ୍ଫର୍ଟେବଲ ଲାଗ୍ସି ସେନେ ସବୁ ଭଲ ଲାଗ୍ସି, ଯେନ୍ଠାନେ ମାନେ ରହିବାର ଇଚ୍ଛା ଥିସି ଆଉ ଯେନ୍ଠାନେ ରହିବାର ଇଚ୍ଛା ନି ଥାଏ ସେନେ ଯେନ୍ତା କଲେ ବି ଭଲ ନି ଲାଗେ। ତ ସେନେ ହେନ୍ତା ହିଁ ଥିଲା ଆମର୍ ସାଙ୍ଗେ। ଆଉ ମତେ କିନି ମାନେ ନାଇଟ୍ ଡ୍ୟୁଟି ଯିମି କହିଲେ ମତେ ଏତ୍କି ଚିନ୍ତା ଲାଗେ, ଏତ୍କି ଚିନ୍ତା ଲାଗେ ଯେ ମୁଇଁ କେନ୍ତା ରହେମି ରାଏତ୍ଟା ଲେଖେ ଲାଗେ। କିନ୍ତୁ ଇଠାନକେ ସିଫ୍ଟ ହେଲୁ ବେଲେ ଇଠାନୁ 2 ଦିନ ପହେଲା ନାଇଟ୍ ଡ୍ୟୁଟି ଗଲେ ତ ଫିର୍ ବି ମତେ ହେନ୍ତା କିଛି ନି ଲାଗେ। ଡର ଟିକେ ଲାଗବା ନି କେଁ ନୂଆ ଘରେ ଯେନ୍ତା ହେଲେ ଯେ ଘରଟା ମାନେ ପୁରା ଚାଉଁରୀ ଘରେ, ତ ସେଥିର୍ଲାଗି ବୋଲିକରି ହେତେ ମତେ ଟିକେ ସେଟା ନି ଲାଗି। ଡର ଲାଗୁଥାଏ, ବାକି ବହୁତ ଟିକେ କମ୍ ଡର ଲାଗୁଥାଏ। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍ ଆପଣମାନେ। ଆଉ କାଣା କହେମି, ଇଟା ସାଇଡ୍ ଦେଲି, ଖୁରିକିନା ମାଞ୍ଜି ଏଛିନିକା ଆଉ କପଡ଼ା ବି ଚଉତିବାର ଲାଗି ପଲେଇ ଆସବି। ଇଟା ମୁଇଁ କପଡ଼ା ଚଉତିବାର ଲାଗି ଆସଲି। ଇଟା ଫୋନ କରିଥିଲେ ସେ କମ୍ପାନୀରୁ, ଆଉ ହେଲୋ ହେଲୋ କହେଲି ଯେ ନି ଶୁନଲେ ବେଲେ ହେଟା ମଡ଼ିଦେଲି ଯା, ବେଲେ କାଟିଲେ ସେନୁ। ପଛେ କା ନି ଶୁନବାର କହିକରି କାଁ ହେଇଗଲା। ଇଟା ଦେଖୁନ୍, କେତେ ଗରମ ଲାଗୁଛେ ଯେ କାଣା କହେବି। ମାନେ 4 ବଜିଆ ସେ 5 ବଜିଆ ଟାଇମ୍ ଥି ଇଟା ଗରମ ଲାଗ୍ସି କିନି, 5, 5:30 ବଜିଥିଲା ନ ଇଟା, ତ ସବୁ କାମ ସାରି ଦେଇଥିଲି ନ ମୁଇଁ। ତ ଗାଧମି ଭାବସିଁ କହୁନ୍ ତ ଡର ଲାଗ୍ସି ଫେର୍ ଗାଧି ଦେବ ହେଲେ କହିକରି ମୁଇଁ ହେଥିର୍ଲାଗି ନି ଗାଧବାର୍, ନାଇଁ ହେଲେ ଗାଧବାର୍ କଥା। ସବୁ କପଡ଼ା ଲତା ଚଉତି କରି ଏଛିନି ସବୁକେ ରଖିଦେମି, ଆଉ ସବୁଟାକେ ସେ ବେଗ୍ ମାନକେ ଭରିକି ରଖିଦେମି। ତ ଦେଖୁନ୍, ଆଉ କାଣା କହେମି କହୁନ୍। ଇଟା ସବୁ କପଡ଼ା ଲତା ଚଉତି କରି ରଖି ସାରିଲା ପରେ ମୁଇଁ ଆଉ କିଛି ବି ଭିଡିଓ ନି କରି, ଟିକେ ଖାଲି ଦୁଇ ପଦ ଆପଣମାନଙ୍କର ସାଙ୍ଗେ କଥା ହେଇଯାଇଛେଁ, ସେଟା ଶୁନବେ। ଆଉ କିନି ମୁଇଁ ଆଉ କିଛି ବି ଭିଡିଓ ନି କରି। ଆଉ କିନି ଆଜି ରବିବାର, ତ ରବିବାର ଦିନ ଭଏସ ଓଭର ଦଉଛେଁ, ଏଡିଟିଂ କରୁଛେଁ, କଥା ହଉଛେଁ ବେଲେ ମୁଇଁ ଆଜି ସକାଲେ ଭିଡିଓଟା ଏଣ୍ଡ କରିଛେଁ। ତ କିଛି କଥା ନି, ତ ଦେଖବେ ଆପଣମାନେ, ଭିଡିଓଟାକେ ଏନ୍ଜୟ କରବେ। ତ କଣ୍ଟିନ୍ୟୁ ରହୁନ୍ ଆମର୍ ଭିଡିଓରେ, ସବୁ ଜାନି ପାରବେ ଆପଣମାନେ ଯେ ଆମେ କେନ୍ତା କାଣା କରୁଛୁଁ, କେନ୍ ଜାଗାରେ ରହୁଛୁଁ। ଆମର୍ ହୋମ୍ ଟୁର୍ ଭିଡିଓ କାଲିକା ତ ପୁରା ସିଓର ଆସବା, ସିଓର ମାନେ ସିଓର। ତ ଆଜକା ବେଲହୁକା ମୋର୍ ହଜବେଣ୍ଡ ଘରେ ଥିବେ, ତ ମୁଇଁ କହେବି ଟିକେ ହୋମ୍ ଟୁର୍ ଭିଡିଓ କର୍ମା କହିକରି ଆସି ତାକୁ କହେମି। ତ ଦେଖବେ ଆପଣମାନେ ଆମର୍ ହୋମ୍ ଟୁର୍ ଭିଡିଓ। ତ କଣ୍ଟିନ୍ୟୁ ଥାଉନ୍ ଭିଡିଓରେ ଯେ ଜାନି ପାରବେ ଆମେ କେନ୍ଠାନେ ରହୁଛୁଁ, ଆମର୍ ନୂଆ ଘର୍ କେନ୍ତା ଅଛେ। ନୂଆ ଘର୍ କଲେ ଆମର୍ କେନୁ କି ଆମେ ଭଡ଼ାତେ ରହୁଛୁଁ, ଫିର୍ ବି ଟିକେ ଦେଖେଇଦେମି ଆପଣମାନଙ୍କୁ କି ଆମେ କେନ୍ତା ରହୁଛୁଁ, କେନ୍ତା ଘର୍ ଅଛି, ତ କେନ୍ତା କାଣାଟା। ଇ ଘରର କିନି ବାକି ଯେନ୍ଟା ଭଲସେ ଥାଉ କି ନି ଥାଉ କିନି, ତାର କିଚେନଟା ମସ୍ତ ଅଛେ। ମତେ ତ ବହୁତ ଭଲ ଲାଗୁଛେ ଏନ୍ତା। ମୁଇଁ ତ ଆମେ ଯେବେ ଘର ବନାଲେ ହେଲେ ମୁଇଁ ଏନ୍ତା କିଚେନ ବନେଇ କହେବି ଏମାନଙ୍କୁ, ଭାବିଛେଁ ମୁଇଁ। ତ ଏଠାନେ ସବୁ କପଡ଼ା ଲତାକେ ମୁଇଁ ରଖିଦେଲି। ତ ଏଛିନିକା ରଖିଦେବି ସବୁ କପଡ଼ା ଲତା, ଆଉ ଫେର୍ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହେମି ଦୁଇ ପଦ। ତ ଦେଖୁନ୍ ଆପଣମାନେ, ଭିଡିଓଟା କଣ୍ଟିନ୍ୟୁ କରୁନ୍। ଏଇଟା ବେଗ୍ ଆନିକରି ଭରିଦେଲି ସବୁ, ଏଇଟା ବି ଭରି ଦେଉଛେଁ। ସବୁ କପଡ଼ା ଲତା ସବୁ ସାରିଲି ନ ଏଛିନିକା। ତ ଆମର ଆଡ଼ର ପାଗ୍ କେନ୍ତା କରିଛେ ଆପଣମାନେ ଟିକେ ଦେଖିବେ, କେତେ ହାୱାଟେ ଦଉଛେ ଯେ ଆମର ଆଡ଼େ ଏତ୍କି ହାୱା ଦେଖିପାରୁଥିବେ, ମାନେ ଗଛ ପତର ସବୁବେଲେ ଏନ୍ତା ହଲୁଛେ। ତ ଝରକା ଆଡ଼ୁ ଭିଡିଓଟା କରିଥିଲି, ସେଥିର୍ଲାଗି ବୋଲି ଏନ୍ତା ଦିଶୁଛେ। ତ ବହୁତ ହାୱା, ବହୁତ ହାୱା, ଯେନ୍ଟା କହେସନ୍, ବହୁତ ହାୱା ଦଉଛେ ସେଟା ବହୁତ। ତ ହେ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଦେଖଲେ, ମୁଇଁ ସକାଲରୁ ଖାଇଲି ପିଇଲି ଆଉ କିଛି ବି ଭିଡିଓ ନି କରି, ତାରପରେ ଖୁରିକିନା ମାଞ୍ଜିଲି, ତାରପରେ କପଡ଼ା ଚଉତିଲି, ଆଉ ଏଛିନି ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଦୁଇ ପଦ ଭାବଲି କଥା ହେଇ ଆସି ବୋଲିକରି। ଆଉ ମାନେ ନୂଆ ଘରରେ ପୁରା ଭଲ ଲାଗୁଛେ। ତ ନୂଆ ଘରର ହୋମ୍ ଟୁର୍ ଭିଡିଓ କାଲକା ଆପଣମାନେ ଦେଖବାର୍ ଲାଗି ପାଇବେ। ତ ଚାଲୁନ୍, ଆପଣମାନେ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍। ମୁଇଁ କାଣା କରମି, କାଣା ନାଇଁଟା ଆପଣମାନେ ସବୁ ଜାନବେ। ମୁଇଁ ଆଜ୍ ସକାଲେ ତ ଦାଏଲ ଭାତ ଆଉ ପନିର ତରକାରୀ ବନେଇଥିଲି। ମୁଇଁ କେନ୍ତା ବନାସି ପନିର ତ ଆପଣମାନଙ୍କୁ ଫୁଲ୍ ରେସିପି ଦେଲି। କେନ୍ତା ଗୋହରୁଛେ ଦେଖୁନ୍, ଦେଖୁନ୍। ଏଇଟା ଗୋଟେ ପୁରା ମାନେ ବହୁତ ଗରମ, ଏତ୍କି ଗରମ, ବାପରେ ବାପରେ। ତ ଯାଉଛେଁ ଏଛିନିକା ମୁଇଁ ବାହାରେ ବସବି। ଆପଣମାନେ କଣ୍ଟିନ୍ୟୁ ଥାଉନ୍ ଭିଡିଓରେ ଯେ ଜାନିପାରବେ ମୁଇଁ ଆଗକେ ଆଗକେ କାଣା କରୁଛେଁ। ଆମର ହଜବେଣ୍ଡ ଯାଇଛନ୍ 2 ବଜେ ଡ୍ୟୁଟି, 10 ବଜେ ଆସବେ ସେମାନେ। ତ 10 ବଜା ତକ୍ ମତେ ଏକଲା ରହବାର୍ ଲାଗବା। ତ ଥାଉନ୍ ଆପଣମାନେ କଣ୍ଟିନ୍ୟୁ ଯେ ଜାନିପାରବେ ମୁଇଁ କାଣା ରାନ୍ଧବି, କେନ୍ତା କରମି ଇଟା। ତ ଚାଲୁନ୍ ଫିର୍ ପରେ କଥା ହେମି ଆପଣମାନଙ୍କର ସାଙ୍ଗେ। ତ ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍। ତ ମୁଇଁ କା ଆଉ କିଛି ଭିଡିଓ ନି କରି, କାଣା କରମି କହୁନ୍? ଟମାଟର ରାନ୍ଧଲି ଆଉ ସକାଲର ପନିର ଥିଲା। ଟମାଟରକେ ତେଲରେ ଢୁଲୁଲେଇ କରି ଚିଟକିଲି। ତ ମୋର୍ ହଜବେଣ୍ଡ ହେନ୍ତା କହେଲେ କି ଟମାଟରକେ ଢୁଲୁଲେଇ ଦିଅ ଆଜି ଚିଟକିମା ବୋଲି, ସେଥିର୍ଲାଗି ବୋଲିକରି ମୁଇଁ ଟମାଟରକେ ଢୁଲୁଲେଇ ଦେଇଥିଲି। ସକାଲର ପନିର ଥିଲା ଆଉ ଭାତ ରାନ୍ଧିଥିଲି ଆଉ ଖାଇଦେନୁ। ଆଉ କିଛି ବି ମୁଇଁ ଭିଡିଓ ନି କରି। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। ନେକ୍ସଟ ଡେ ହେଇଗଲାନ ଏଇଟା। ତ ଆଜିର ଭିଡିଓଟା ଇନ ଏଣ୍ଡ କରୁଛେଁ। କେହି ଯଦି ଆମର ଚ୍ୟାନେଲରେ ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ତ ଚାଲୁନ୍, ଇନ ଏଣ୍ଡ କରୁଛେଁ। ଆଉ ଦେଖା କର୍ମା ଆମର ହୋମ୍ ଟୁର୍ ଭିଡିଓରେ, ନେକ୍ସଟ ଭିଡିଓରେ। ଆମର ହୋମ୍ ଟୁର୍ ଭିଡିଓ ଅଛି, ଆପଣମାନେ ଯୁଡ଼ି ହେଇକି ରହିଥାଉନ୍ ଯେ ଜାନିପାରବେ ସବୁ।